Hello guys, welcome back to my YouTube channel Glam with Priyanka. ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ବହୁତ ହି ଭଲରେ ଅଛେଁ। ତ ମୁଇଁ ଏବେ ମର୍ଣ୍ଣିଂରୁ ଷ୍ଟାର୍ଟ କରୁଛେଁ। ଫିଲହାଲ ତ ଗଲା ଭିଡ଼ିଓରେ ଦେଖିଥିବେ କି ମୁଇଁ ଚା ପିଇ ସାରିଲା ପରେ ଭିଡ଼ିଓକେ ଏଣ୍ଡ କରିଦେଇଥିଲି। ତ ଏବେ ହିଁ ମୁଇଁ ଆଉ ଥରେ ଶୁରୁଆତ ବି କରିଦଉଛେଁ। ତ ଏବେ ମୁଇଁ ଯାଉଛେଁ ଟିକେ ପଢ଼ାପଢ଼ି କରବି। ତ ପଢ଼ାପଢ଼ି ଆଉ କାଣା ଦେଖାବି ଆପଣମାନଙ୍କୁ, ଆଉ ଯାହା କିଛି ବି ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସିଓର ସେୟାର କରବି। ଯାହା ପସିବଲ୍ ମୋର୍ ଦ୍ୱାରା ମୁଇଁ ତାହା ହିଁ ଭିଡ଼ିଓ ବନଉଛେଁ। I Hope ଆପଣମାନଙ୍କୁ ବହୁତ ହିଁ ଭଲ୍ ଲାଗ୍ବା, ଭଲ୍ ଲାଗ୍ବା। ତ ପ୍ଲିଜ୍ ଯଦି ଭଲ୍ ଲାଗ୍ବା କଲେ ଗୁଟେ ଲାଇକ୍ଟେ କରିଦେବେ, ଚ୍ୟାନେଲ୍କେ ନ୍ୟୁ ଅଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍କେ ସିଓର ପ୍ରେସ୍ କରିଦେବେ, ଯାହାଦ୍ୱାରା କି ମୋ ନ୍ୟୁ ନ୍ୟୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କ ପାଖକେ ମିଳିଯିବା। ଆଉ ପ୍ଲିଜ୍ ଫ୍ୟାମିଲି ଫ୍ରେଣ୍ଡକେ ଟିକେ ସେୟାର କରିଦେବେ। ତ ମା ମତେ କହିଥିଲେ ହେନ୍ତି ବୋଲି କହିବୁ ବୋଲି, ତ ହେଥିଲାଗି ମୁଇଁ କହିଦେଲି। ହଁ, ତ କେତେ ବକ୍ ବକ୍ କରୁଛେ ଝିଅ ବୋଲୁଥିବେ ନା। ତ ଦେଖୁନ୍, ଏଇଟା ଆମେ ମୁହଁ ଧୋଇକି ଆସିଛେଁ, ଆଉ କିଛି ବି ନାଇଁ ଲଗେଇ। ଆକ୍ଚୁଆଲି ନା ମତେ ସକାଳୁ ଉଠିକି ମୁହଁ ଧୋଇ ଧୁଆ କରି ପୁରା ଫ୍ୟାସନ୍ ଇଏ ସିଏ, ଆଉ ମୁଇଁ ଗାଧଲା ପରେ ବି ଏତେ ସବୁ ମେକଅପ୍ ସେକଅପ୍ ନାଇଁ। ମେକଅପ୍ ବେଲେ କାଣା, ଫେୟାର୍ ଆଣ୍ଡ ଲଭଲି ପାଉଡର ମୁଇଁ ନାଇଁ ଲଗେଇ। ଭାବସି କି ଯେହେତୁ କିଛି ପାର୍ଟି ଫଙ୍କସନ୍ରେ କି ବାହାରକେ ଯିବାକେ ପଡ଼ଲେ, ଆମେ ହେନ୍ଥିରେ ବି ତ କିଛି ବି ସେ ଯାହା ବି ହଉ, ଲିପଷ୍ଟିକ୍, ଆଇବ୍ରୋ ନା ଇଏ ସବୁ ୟୁଜ୍ କରୁଛେଁ। ତ କାଁ ହେଲା ଯେ ଘରେ ଥିଲା ଟାଇମ୍ରେ ଏନ୍ତାଟା ମାନେ ୟୁଜ୍ କର୍ମା, ତ ମୁଇଁ ହେଥିଲାଗି ନାଇଁ ୟୁଜ୍ କରେ। ଆଉ ବେଶୀ ବି ଯଦି ବି ମୁଇଁ ଘରେ ଯଦି ସବୁଦିନ ଯଦି ହେନ୍ତି ୟୁଜ୍ କରବି କହିଲେ, ମୋର ଫେସ୍ ଇଏ ହେଇଯିବା ବୋଲି ମତେ ହେନ୍ତା ଫିଲ୍ ହେସି। ତ ହେଥିଲାଗି ମୁଇଁ କିଛି ନାଇଁ ୟୁଜ୍ କରେ। ବାଇ ଚାନ୍ସ ଭିଡ଼ିଓ ଲାଗି କେବେ କେବେ ଆପଣମାନଙ୍କର ଲାଗି ହିଁ ମୁଇଁ ଲଗାସି, ଯେନ୍ତା କି ସେ ମୋର୍ ଇୟରିଙ୍ଗସ୍ ଭିଡ଼ିଓରେ ସେଟା ମୁଇଁ ଲଗେଇଥିଲି। ତ ବାହାରକେ ଗଲେ ହିଁ ମୁଇଁ ୟୁଜ୍ କରସି। ତ ହେଥିଲାଗି ମୁଇଁ ମର୍ଣ୍ଣିଂରେ କିଛି ବି ନାଇଁ ଲଗେଁ କି ଘରେ ଥିଲା ଟାଇମ୍ରେ ବି, ବାକି ଦିନ ବି ଭିଡ଼ିଓ ନାଇଁ ବନାଇଲେ ବି ମୁଇଁ କିଛି ନାଇଁ ଲଗେଁ। ମତେ ହେନ୍ତା ଫିଲ୍ ହେସି କି ସବୁବେଳେ ହେନ୍ତି ମୁହଁରେ ଲଗାବାର କଥା ନାଇଁ, ତ ହେଥିଲାଗି ମୁଇଁ ନାଇଁ କରେ ସେସବୁ। ଆଉ ଆପଣମାନେ ବି ଭାବୁଥିବେ କାଣା ଏଟା ବିନା ମେକଅପ୍ରେ ଦିଦି ପଳେଇ ଆସନ୍। ବିନା ମେକଅପ୍ରେ ମାନେ କିଛି ବି ନାଇଁ ଲଗେଇ, ହେନ୍ତିରେ କ୍ଲିନ୍ ଅଛନ୍। ଆଉ କେନ୍ତି ଗୁଟେ ଅଏଲି ଅଏଲି ଫେସ୍ ଦେଖାଯାଏସି ନା, ତ ମୁଇଁ ଅଏଲି ଅଏଲି ଫେସ୍ରୁ ଇଏ ହେବାର୍ ଲାଗି ମୁଇଁ ଖାଲି ଜଷ୍ଟ ଟିକେ ଫେସ୍ ୱାଶ୍ ଲଗେଇ ଦେସି, ବସ୍ ଇନଫ୍ ମୋର୍ ହେଇଗଲା। ତ ଯଦି ବି ଆପଣମାନେ ବି ଯଦି ମେକଅପ୍ ନଉଛନ୍, ପ୍ରାୟ ଦିନ ମେକଅପ୍ ରହୁଛନ୍ କି ଡେଲି ଆପଣମାନଙ୍କୁ ଯିବାର ଅଛେ ବାହାରକେ, ତ ଯେନ୍ତି ମତେ କୋଚିଂ ଯିବାର ଥିସି, ତ ବାହାରକେ ଟିକେ ଗଲେ ଟିକେ ହେନ୍ତି ଭଲ୍ ଲିପଷ୍ଟିକ୍, ଫେୟାର୍ ଆଣ୍ଡ ଲଭଲି ଇଏ ସିଏ ଲଗାବାକେ ପଡ଼ସି। ତ ହେଥିଲାଗି ଯଦି ଆପଣମାନେ କି ହେନ୍ତି ଡେଲି ଯଦି ରୁଟିନ୍ ଟାଇପ୍ର ବାହାରକେ ଯିବାକେ ପଡ଼ସି, ମେକଅପ୍ ଟିକେ ନେସନ୍, ତ ପ୍ଲିଜ୍ ମୁଇଁ ମୋର୍ ଆଡ଼ଭାଇସ୍ ମୁଇଁ ଦେବି, ଯଦି ପସିବଲ୍ କହିଲେ ଆପଣମାନେ ଯଦି ସକାଳୁ ଉଠିକି ଫେୟାର୍ ଆଣ୍ଡ ଲଭଲି ପାଉଡର ଇଏ ସିଏ ଲଗାସନ୍, ତ ଆପଣଙ୍କର ଫେସ୍କେ ଦେଖିକରି ସେ ସବୁ ନାଇଁ କରବେ। ଯେତେ ଆମର୍ ସ୍କିନ୍କେ ଆମେ ପାଣିରେ ଧୁଇମା, ଯେତେ ଆମର୍ ସ୍କିନ୍କେ ଆମେ ବହୁତ ହିଁ ଭଲସେ ରଖିପାରମା, ମାନେ ୱିଥାଉଟ୍ ମେକଅପ୍ ଯେତେ ରଖିପାରମା ସେତେ ଭଲ୍। ଆଉ ମତେ ଲାଗ୍ସି କି ମୁଇଁ ବହୁତ ଦିନ ମେକଅପ୍ ନାଇଁ ୟୁଜ୍ କରେ, ତ ଯେବେ ବି ମେକଅପ୍ ୟୁଜ୍ କରସି ଆଉ ଟିକେ ବ୍ରାଇଟ୍ ଦେଖାଯାଏସି ମୋର୍ ଫେସ୍, ଆଉ ଟିକେ ମତେ ଗ୍ଲୋ କଲା ଲେଖାନ୍ ଲାଗ୍ସି। ତ ହେଥିର୍ ଲାଗି ମୁଇଁ ସେ ସବୁ ଟ୍ରାଏ କରସି କରବାର୍ ଲାଗି। ତ ଏଇଟା ଆପଣମାନଙ୍କର ସାଙ୍ଗେ ସେୟାର କଲି। ଯଦି ଆପଣମାନଙ୍କୁ କାହାକେ ଯଦି ଭଲ୍ ଲାଗ୍ବା କଲେ ଆପଣମାନେ ବି ସେ ସବୁ କରିପାରବେ। ଆଉ କାଁ କହିବେ, ବହୁତ କଥା କହିଦେଲି ନା। ତ ମା ଆଜି କାଣା କାଣା ବନଉଛେ ଯେ ଆପଣମାନେ ଦେଖିବେ। ମୁଇଁ ତ ରୋଷେଇବାସ ଏବେ ନାଇଁ କରବା, ଯେହେତୁ ମାର ଦେହ ଟିକେ ଭଲ୍ ଅଛେ, ଆଉ ତାର୍ କାନ କାଁ ହେଲା ଯେ ଟିକେ ନାଇଁ ଶୁଭାନ୍ ବୋଲି କହୁଛେ, ତ ହେଥିର୍ ଲାଗି ସେ ବି କାନରେ କାଣା ଅଛେ, ଏନ୍ତା ରୋଷେଇବାସ କରବା। ତ ଆଜି ମତେ କହୁଥିଲା, ଝିଅ ମୁଇଁ ଆଜି କାଣା ବନାବି ବୋଲି। ତ ଭିଡ଼ିଓରେ ଆପଣମାନେ କହିବେ କି କାଣା ଆପଣମାନେ ଦେଖବାକେ ଚାହୁଁଛନ୍, କେନ୍ ରେସିପି। ଯଦି ମାକେ ଜଣାଥିବା ତ ସିଓର ଆପଣମାନଙ୍କର ସାଙ୍ଗେ ସେୟାର କରବା। ହଉ, ତ ଦେଖୁନ୍ କାଣା କାଣା ମୁଇଁ ଆଗକେ କରୁଛେଁ ଯେ, ଆଉ ମୋ ଡ୍ରେସ୍ ବି ସଫା କରବାର ଅଛେ, ତ ମୁଇଁ ସେ ସବୁ ସଫା କରବି, ଆପଣମାନଙ୍କର ସାଙ୍ଗେ ସେୟାର କରବି, ମୋର୍ କେତେ ଡ୍ରେସ୍ ସଫା କରବାର ଅଛେ କାଣା ଯେ। ଦେଖୁନ୍ କେନ୍ତା ବାରିଶ ହଉଛେ। ତ ଦେଖୁନ୍ ଗାଇସ୍, ଏଇଟା ମା ଆଜି ରୋଷେଇ କରିଛେ ଭାତ, ଭେଣ୍ଡି ଖଟା ଆଉ ଆଳୁ ତରକାରୀ। ଆଳୁ ତରକାରୀ ବି କହିପାରମା, ଆଳୁ ଦମ୍ ବି କହିପାରମା। ତ ଏଇଟା ଲେଥା ବି ଆମେ କହେମା, ଖଟା ଲେଥା। ଆଉ ତାରପରେ ମୋର୍ ଡ୍ରେସ୍ ବି ସଫା କରବାର୍ ଥିଲା, ତ ଏଇଟା ମୁଇଁ ଡ୍ରେସ୍ ସବୁ କାଢ଼ି ଦଉଛେଁ ଆଉ ସଫା କରବି ଏବେ। ତ ଆପଣମାନେ ଦେଖିବେ। ଆଉ ଏଇଟା ସବୁ ଏତେ ସାରା ଡ୍ରେସ୍ ଆହୁରି ବି ଅଛେ ଯେ ମୁଇଁ ନାଇଁ ପାରେ ଆଉ ସଫା କରି ବୋଲି କହିଲି। ଆଉ ଏଇଟା କମ୍ ନ ଏକା କାଲି। 5ରୁ 10 ଥର କରିବା। ତ ଗାଇସ୍ ଦେଖୁନ୍, ଏଇଟା ହଉଛେ ଇଭିନିଂର ଟାଇମ୍, ମାନେ 5ଟା ଆଡ଼େ ହେବାନ। ତ ମୁଇଁ ଡ୍ରେସ୍ ଏଇଟା ସବୁ ସଫା ସୁତର କଲି, ତ ଯାଉଛେଁ ଉପରେ ସୁଖାବି। ଆରେ ବାବାରେ, ଟ୍ରାଇପଡ୍ ବି ଧରିକି ଯାଉଛେଁ ଦେଖୁନ୍। ଚାଲୁନ୍ ଯିମା ଉପରକେ। ଶୁଖେଇ ଦେସି। ଦିଶୁଛେ କି ଦେଖ ତ, ଦିଶୁଛେ କି ନାଇଁ ଯେ? ହଁ, ପୁରା। ଦିଶୁଛେ? ବଢ଼ିଆ ଦିଶୁଛେ ପୁରା, ହ୍ୱାଇଟ୍ ପୁରା। ମସ୍ତ ଦିଶୁଛେ। କହିଦେଲେ ହେବା, ଏମିତି ମାନେ ଦେଖ ତ, ଦେଖ ତ। ପୋଡ଼ି ଯାଇଛେ। ହଁ। ନହେଲେ ପକେଇଦେଲା ଆର୍ ମୋରଟା ଶୁଖେଇଛେ ବୋଲୁନ୍ ନା। ହଁ। ସେ ତଲ ଘର ଆଣ୍ଟି। ନାଇଁ, ଇଟା ତୁଇ କହୁନ୍, ହେଲେ ମତେ ବୋଲଲେ ତମର ବାପା କହିଲେ, "ଯ ଦେଖ ଯେ ହେଟା ଆମରଟା କାଟଣ ନୁହେଁ ଆମରଟା।" ମାନେ ଦେଖିଏ। କହିଦେଇ ଯାଉଛେ ଆଣ୍ଟିକୁ। ନାଇଁ ନୁ। ହଁ? ନାଇଁ ନୁ। ନାଇଁ ନୁ? ତଲ ଦେ। ମୋର ଆଇଲା ବେଲକେ ତଲ ଦେ। କାହିଁ ଯାଇଥିଲି? ବଢ଼ିଆ ହେଇଛି ଦିଦି। ବଢ଼ିଆ ମସ୍ତ ଦିଶୁଛେ ପୁରା। ହିରୋଇନ୍ ଲାଖେ ତୋର ମାଇଁ କହିଲେ ତ ହଁ। ମୋର୍ ମା ଯାହା ବୋଲେ। ସେ ଗ୍ୟାସ୍ ପାଖଟା ଫଟୋ କରିଛି ଯେ ରୁଟି ସେକିଦେଲା, କିଏ ସେକିଦେଲା ତମେ? ହଁ? ଦେଖିଲ ନା? ହଁ। ଭିଡିଓ? ମତେ ଦେଖାଲେ ଯେ। କିଏ? ତୋର ମା ଦେଖାଲେ ଯେ। ଓ, ମା ଦେଖାଲେ। ବୋଲେ, ଦେଖାଲେ ବୋଲେ, କିଏ ରୁଟି ସେକେ ନାଇଁ, ଦିଦି ଟିକେ ସେକୁଛେ ବୋଲେ ଯେ। ଏ ତମେ ଇଟା କରିଦେଉନ, ତମେ ହେଟା ଟିକେ ସଫା କରିଦେଇଥିଲେ, ଆର୍ କରିଥିଲେ ଭଲ୍ ଦିଶତା। ଜାଗାଟା କେତେ କେତେ ହେଇଛେ, ଭିଡିଓ କରିଛ। ସେଟାକେ ମଇଳା ଲେଖାନ୍ ଦିଶୁଛେ। ସେଟା ସେକୁଥିଲେ, କି ବଢ଼ିଆ ସଫା ଲାଗୁଥିଲେ, କି ଶୁଖାବାଲା କି କଲେ ବି ମସ୍ତ ଦିଶୁଛେ ଟିକେ। ହଁ। ଇଟା ତଲେ ଶୁଖାଲେ ବି ଚଲବା। ତଲେ ଉଡ଼ିଯିବା, ପତଲା। ହଁ। ମୋଟା ଲାଗେ। ମୋଟା ମୋଟା ଲାଗେ। ଆହୁରି ଅଛେ ଯେ କିଏ ପାରେ ଏତେ ସଫା କରିବ? ନାଇଁ ପାରେ। ଅଥା ହେଇଯାଉଛ? ବାରେ। ନାହେଲେ ସବୁ କରୁଥିଲି ଯେ, ତାହେଲେ ନାଇଁ ଆଉ ଥାଇ, ସବୁ କରୁଥିଲି। ଖାଲି ଖୁରି। ଆପଣମାନଙ୍କୁ କହୁଥିଲି ନା ମୁଇଁ ସବିତା ଦିଦିଙ୍କର କଥା ଟିକେ ଶୁଣାବି ବୋଲି। ତ ଶୁନଲେ କେନ୍ତା କେନ୍ତା କଥା ମାନେ କହେସନ୍। ଆଉ ତ ମୁଇଁ ଆଉ କଥା ବି ହଉଥିଲି ତାଙ୍କର୍ ସାଙ୍ଗେ କି ମୁଇଁ ସବୁ ରୁଷେଇ ବୋଲୁଛେଁ, ସରି, ସବୁ କାମ କରୁଥିଲି, ତମେ ନାଇଁ ଆସୁଥାଇ ଯାନ୍ ବୋଲିକିରି କହୁଥିଲି। ଆଉ ଏଇଟା ଉପରକେ ଶୁଖେଇ ଯାଇଛେଁ ଦେଖୁନ୍, ବେଶୀ ଟିକେ ମାନେ ଏ ଜିନିଷ ମାନେ ମୁଇଁ ଏନ୍ତା ଉପରେ ଏନ୍ତା ଶୁଖେଇ ଦେସି। ଆଉ ଏଇଟା ବି ଦେଖେଇ ଦଉଛେଁ, ଡ୍ରେସ୍ ଦୁଇଟା ହାଲକା ହାଲକାଟା ତଳେ ଶୁଖାବାର ଥିଲା ତ ହେଥିଲାଗି। ଆଉ ଦେଖୁନ୍, ଏଇଟା ଦେଖେଇ ଦଉଛେ, ତାଙ୍କୁ ବି ଦେଖେଇ ଦଉଛେ। ଆଉ ସେ ଆଣ୍ଟି ଘର, ତଳ ଆଣ୍ଟି ଘର ତାକରଟା ଏଇଟା ବର୍ଷା ଲାଗି ଏଇଟା ଉଡ଼ି ଯାଇଛେ ଦେଖୁନ୍। ଆଉ ଏଇଟା ମା ବି ବନେଇ ଦେଇଛେ ରାତିରେ ଏଇଟା ଖଟାକେ ଆଳୁ ପରେଟା। ଗାଇଜ୍, ମୋର୍ ଭିଡିଓକେ ଏଇନେ ମୁଇଁ ଏଣ୍ଡ କରବାକେ ଯାଉଛେଁ। ତ ଆପଣମାନଙ୍କୁ ଯଦି ବି ମୋର୍ ଭିଡିଓ ଟିକେ ବି ଭଲ୍ ଲାଗ୍ବା କରେ ଗୁଟେ ଲାଇକ୍ଟେ କରିଦେବେ, ଆଉ ଚ୍ୟାନେଲ୍କେ ନ୍ୟୁ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍କେ ସିଓର ପ୍ରେସ୍ କରିଦେବେ, ଯାଦ୍ୱାରା କି ମୋର୍ ନ୍ୟୁ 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 ଭିଡିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ପଳେଇ ଆସ୍ବା। ଆଉ କାଣା କହିବି? ହଁ, ତ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡକେ ସିଓର ସେୟାର କରିଦେବେ। ତ ଦେଖା ହେମା ଆମ ନେକ୍ସଟ ଭିଡିଓରେ। Bye bye.